ଆଉ ନା, ନା, ମରିଗଲାନ ବୋଲି ତତେ ବୋଇଲେ। ନମସ୍କାର, ଜୟ ଶ୍ରୀ ରାମ, ମୋର ଭାଇ ବହେନ ମାନେ, ସ୍ୱାଗତ କରୁଛେଁ ମୋର ଆଉ ଗୁଟେ ନୂଆ ଭିଡିଓକେ। ଆର୍ ଆଜ୍ଞା ମାନେ, ଯେନ୍ତା କି ଆପଣ ମାନେ ନିହାତି ଜାନିଥିବେ, ଇନଷ୍ଟାଗ୍ରାମ, ଫେସବୁକ, ୟୁଟ୍ୟୁବରେ ଘୁରି ବୁଲୁଛେ ଇତିଶ୍ରୀ କର, ଇତିଶ୍ରୀ କର। ତ ତାକର ବାବଦେ ହିଁ ଆଜ୍ ଚର୍ଚ୍ଚା କର୍ମା, ଆସୁନ୍। ତ ଭିଡିଓକେ ସ୍କିପ୍ ନି କରି ଲାଷ୍ଟ ତକ୍ ଦେଖୁନ୍। ଆଜ୍ଞା ମାନେ, ଯେନ୍ ଭାଇରାଲ କରିଥିଲେ ଅଶ୍ଳୀଳ ଭିଡିଓ, ସେ ଲୋକ୍ ଧରା ପଡି ଯାଇଛନ୍। ସମ୍ବଲପୁର ସାଇବର କ୍ରାଇମ ବାଲେ ଧରିଛନ୍ ପାଞ୍ଚ ଜଣକେ। ତ ତାକର ନାଁଟା ମାନେ ବି ଜାନମା ଆସୁନ୍, କେତେ ବରଷ ହଉଛେ ଆର୍ କେନ୍ ଡିଷ୍ଟ୍ରିକ୍ଟ, କାଣା ସବୁ କିଛି ଜାନମା। ଆଜ୍ଞା ମାନେ, ରାଜା ପଧାଇ, ଆର୍ ଇତାର ଏଜ୍ ହଉଛେ 22 ବରଷ, ଆର୍ ଇତାର ଡିଷ୍ଟ୍ରିକ୍ଟ ହଉଛେ ସମ୍ବଲପୁର। 2 ନମ୍ବର ହଉଛେ ଆଜ୍ଞା ମାନେ ରବୀନ୍ଦ୍ରିଆ ସେଠ, ଆର୍ ଇତାର ବର୍ଷ ହଉଛେ 32, ଆର୍ ଇତାର ଡିଷ୍ଟ୍ରିକ୍ଟ ହଉଛେ, 3 ନମ୍ବରଟା ହଉଛେ ସୁଶାନ୍ତ ବାଗ, ଆର୍ ଇତାର ଡିଷ୍ଟ୍ରିକ୍ଟ ହଉଛେ ସମ୍ବଲପୁର। ଆର୍ 4 ନମ୍ବର ତାକର ନାଁ ପରସାନ, ଆର୍ ଇତାର ଏଜ୍ ହଉଛେ 29, ଆର୍ ଇ ବି ହଉଛେ ସମ୍ବଲପୁର ଡିଷ୍ଟ୍ରିକ୍ଟର। ଆରୁ 5 ନମ୍ବର ହଉଛେ ଦୀପକ ମେହେର, ଇତାର ଏଜ୍ ହଉଛେ 32, ଆର୍ ଇତାର ଡିଷ୍ଟ୍ରିକ୍ଟ ହଉଛେ, ଆଜ୍ଞା, ଚାରଟା ହେଲେ ସମ୍ବଲପୁର ଡିଷ୍ଟ୍ରିକ୍ଟର, ଆର୍ ଗୁଟେ ହେଲା ସୋନପୁର ଡିଷ୍ଟ୍ରିକ୍ଟର। ତ ଇ ପାଞ୍ଚଟା ନାଇଁ ଦେଖିଲି, ଚଟଇ ଚଟି ଚଟି ଛିଡ଼ି ଦେଇଥିଲି ପୁରା। ଇ ଭଳିଆ କାମ କରିଥିଲେ। ଆର୍ ବହୁତ ଲୋକର ଡିମାଣ୍ଡ ଅଛେ ଯେ ଇଟା ହଉଛେ AI, AI କି ରିଏଲ, ଇ ଭଳିଆ କମେଣ୍ଟ ମାନେ ଆସୁଛେ। ତ AI, AI କି ରିଏଲ, ରିଏଲ ଯେ ବହୁତ ଜଲଦି ଆଏବା। ତ ଆଜ୍ଞା, ସେ ପାଞ୍ଚ ଲୋକର ମୋବାଇଲ ବି ରଖିଛନ୍ ଆର୍ ସେ ଲୋକକେ ପଚରା ଉଚରା କରୁଛନ୍। ଆର୍ ପୁଲିସ ମାନେ ଯାହା ବି କଲେ ଭଲ ଲାଗି କଲେ, କାଁଥି ଲାଗି ବୋଇଲେ ଆଗକି ଭଳିଆ ଘଟଣା ମାନେ ନାଇଁ ଘଟେନ। ଆର୍ ଲୋକ୍ ଜାନି ପାରବେ ଯେ ଇ ଭଳିଆ କାମ କଲେ ଇ ଭଳିଆ ଦଣ୍ଡଟା ମିଲସି ବୋଲି। ଆଜ୍ଞା ମାନେ, ପୁଲିସ ମାନେ ଆର୍ ଗୁଟେ କଥା କହି ରଖିଛନ୍, ଯାର୍ ନେ ବି ଭିଡିଓଟା ଅଛେ ଦୟାପୂର୍ବକ କରି ଡିଲିଟ କରିଦଉନ୍, କାଁଥି ଲାଗି ବୋଇଲେ ଆପଣ ମାନେ ବି ମାମୁଁ ଘର ଯିବେ। समझ रहे हो? ଇ ଭିଡିଓଟା ରଖବେ ଆର୍ ଭାଇରାଲ କରବେ ବୋଇଲେ। ଆଜ୍ଞା ମାନେ, ଇ ଲୋକ୍ ଯେନ୍ କାମ କଲେ, ଖରାପ କଲେ, କାଁଥି ଲାଗି ବୋଇଲେ ଗୁଟେ ଟୁକେଲର ଜୀବନ ସାଙ୍ଗେ ଖେଲବାରଟା ଏଇଟା ବହୁତ ଖରାପ କାମ କଲେ। କାଁଥି ଲାଗି ବୋଇଲେ ଦେଖିଲୁନ୍, ତାପରେ ଜାନିଯିବେ କେତେ ଦୂର ସତ୍ ଆର୍ କେତେ ଦୂର ମିଛ୍ ଯେ। ଶ୍ୟାମ ଦାଦା। ରାଧେଶ୍ୟାମ। କୁହ ଦାଦା। ଏରେ ଇହାଦେ ସେ ଭିଡିଓ ଗୁଟେ ଯେନ୍ କନା ବୁଆ ବାଲା ଗୁଟେ ଫେର୍ ଭାଇରାଲ ହଉଛେ ବୋଇଲେ, ଆଉ ନା, ନା, ମରିଗଲାନ ବୋଲି ତତେ ବୋଇଲେ। ହଁ, ନା, ନା, ମୁଇଁ ଭଲ୍ ଅଛେଁ ଦାଦା। ହଁ। ଆଶୀର୍ବାଦରୁ ଭଲ୍ ଅଛେଁ। ହଁ, ହଁ। ତ ଆପଣ ମାନେ ଗୁଟେ କଥା କହେମି, ଯେ ଲୋକ୍ ତମର ଭିତରେ ଭିଡିଓ ମାନେ ସେୟାର କରା କରି ହଉଛନ୍ ଯେ, ସେ ଲୋକ୍ ଗୁଟେ କଥା କହେବାକେ ଚାହେମି। ଆଜ୍ଞା ମାନେ, ଗୁଟେ ଜାଗାରେ ଗୁଟେ ଛୁଆ ହଜି ଯାଇଛେ ଆର୍ ତାର ନାଁ ହିଁ ଭଲସେ ନାଇଁ ଜାନବାର, ସେଟା ଭିଡିଓ ବନା ଯାଇ କରି କୁହା ହେଇଛେ ଯେ ଇତାର। ତ ଏଇ ଭିଡିଓକେ ଏତେ ମାତ୍ରାରେ ସେୟାର କରୁନ୍ ଯେ ତାକର ପରିବାର ଲୋକ୍ ଇତା ନି ଆଇବେ ବୋଲି। ତ ସେ ଭିଡିଓ କେତେ ମାତ୍ରାରେ ସେୟାର କରସୁନ୍ ଯେ କମେଣ୍ଟ ମାଧ୍ୟମରେ ଜଣାବେ। ଆଚ୍ଛା। ଆରେ କେତେ ଏନ୍ତା ପ୍ରକାର ଲୋକ୍ ଅଛନ୍ ଯେ ତ ମଲେ କେତେ, ଗଲେ କେତେ, ଏନ୍ତା ଭଳିଆ କହେସନ୍। ଆର୍ ହେଲେ ନେଗେଟିଭ ଫଳର ଭିଡିଓ ହେଲେ ଏତେ ମାତ୍ରାରେ ସେୟାର କରସନ୍ ଯେ କହେବା ନି ପଡେ। ସେ ଲୋକ୍ ମାନକେ ଟିକେ ଲାଜ ଲାଗବାର କଥା। ତ ଏଇ ଘଟଣାଟା ଯେନ୍ ଘଟିଛେ, ଆପଣଙ୍କର ପରିବାରରେ ଘଟିଥିଲେ ଆପଣ କାଣା, ଇ ଭଳିଆ ଘଟଣା ଘଟିଥିଲେ ଆପଣ କାଣା କରତେ? ତ ବେଶୀ କିଛି ନାଇଁ କହି କରି ଭିଡିଓକେ ଶେଷ କରୁଛେଁ। ନମସ୍କାର, ଜୟ। ମୋର୍ ଚ୍ୟାନେଲକେ ଗୁଟେ ଲାଇକ୍ କରବ ଆର୍ ସେୟାର କରବ, ସବସ୍କ୍ରାଇବ ଗୁଟେ ବଢ଼େଇ ଦେବ।